ପକା। ହଁ? ବଗଲି କେନ୍ ଲେଖିବୁ, ଆମର ଉପରେ କେନ୍ ଲେଖିବୁ, ଗୁଦଲୁ କେନ୍ ଲେଖିବୁ। ଜିଁ କାଁ ଯିବୁ? ହଁ, ଜିଁ ଯିବ ଏଇଟା। ଏଇଟା ନାଇଁ ଜିଁ। କେନ୍ ଲାଭ? ଲେସେଇ ଦେଲା, ଲେସେଇ ଦେଲା। ଏଇଟା ରକ୍ତ ବାହାରି ଯିବ। ମାରିଦେଲେ ବେଲେ ଲେସେଇ ଦେଲା। ଲେଛେ ନେଲା। ନାଇଁ, ନାଇଁ, ଲେଛେ ନେଲା ବେଲେ ତୁଇ ହେଲେ ଛାଡ଼ବୁ କାଏଁ? ଦେ ମୋର୍ ଗୁଟି ନେ। ଚାବି ନେ ତ ମଝିନ। ମୋର୍ ଗୁଦଲୁ ଭାଇ କେ ନାଚ ବାବୁ। ମୋର୍ ଭାଇ କେ ନାଚ ବାବୁ। ଆମର୍ ରୂପେଶ କେ ଇଟା ନାଇଁ କରବୁ। ହଁ, ନାଇଁ କର, ନାଇଁ କିଛି କରେ। ଏ କେନ୍ତା ଚାବୁଛେ ଦେଖୁଛୁ? ଦେଖୁଛୁ? ବୁଝିଲୁ? କୋଠିଆ। ଇଟା ତମକୁ ଇଟା କେନ ଲେଛାଲା ବ୍ରଦର? ହଁ। ଏ ଦି ଜାଗା ନାଇଁ ଚଢ଼େ ଏଇଟା, ଏଇଟା ନାଇଁ ଚଢ଼େ, ଖାଲି ରେଲିଂ କରବା ଟିକେ। କଣଟା ଢୁସମା କାରିକି ଯେ। ତମେ ଇ ବାଟେ ଏଇଟା ଯାଉଥିଲ କାଁ ଏଇଟା? ଇ ବାଟେ ମୁଇଁ ଯାଉଥିଲି। ଓ, ଚାବି ନେଲେ ମାନେ ଏଇଟା। ଏଇଟା ଇଂଲିଶ ଏଟା ବ୍ରଦର ବେଲେ ଭାଇ। ହଁ। ନା ବୋ। ହଁ, ବୁଝିଲି। କାଣା ବ୍ରଦର ବେଲେ କାଣା? ବ୍ରଦର ବେଲେ ଭାଇ ବୋ। ଆଉ ଦାଦା କି? ଆର୍ ଦାଦା କି ଆମର କାଁ ବୋଲସନ୍ କେ? ନାଇଁ ବୋ, ଦାଦା କି ଗ୍ରାଣ୍ଡଫାଦର ବୋଲସନ୍। ଆଚ୍ଛା, ହଁ, ହେ ଜିଁଲା ଯେ, ହେ ଦେ, ଏ ଜିଁ ଗଲା। ଏ, ଜିଁ ଯିବା କେନ୍ତି କିରି, କଣ୍ଟିଆ ଜିଁ ଯିବା। ମାଡ଼ି ଦେ ତ ଯେମିତି। ଫେର୍ ଚାବୁ କାଏଁ? ଚାବ, ଧର, ଚାବ ତ। ଚାବ ତ, ଚାବ। ଚାବ। ଚାବ ତ ରେ, ଚାବ। ଚାବ ତ ରେ, ଛିଡ଼େ ନେ। ଚାବ ତ, ଚାବ। ଛିଡ଼େ ନେ। ସାଲା। ସାଲା, ଆମକୁ କି ଚାବ? ପାବ ଜମା କି ଚାବ? ନା ହୋ। ପାବ ଜମା କି ଚାବୁ? ନା ରେ। ସତ କହିବାକୁ ନାଇଁ, ଏଇଟା ଉଷୋ ଏଇଟା। ସତ କହିବାକୁ ଉଷୋ। ହଉ। ବୋଇଲେ ଏଇନି କେତେଟା ଯିବା? ଉଷୋ ହାତେ ଅଛେ କଣ୍ଟିଆ। କେତେଟା? ଏତ୍କି ତ ଅଛେ। ହଉ, ହଉ, ଉଷୋ ହାତେ ଅଛେ କଣ୍ଟିଆ ଚାବଲେ କାଁ ହେବା? କାଁ ହେବା? କାଁ ହେବା? ଏଇଟା ତ ଉଷୋ ଅଛେ। ଘରକେ ଯା, ଘରେ, ଘରେ, ଘରେ ମାଲ ଟିକେ ମାରବ। ଯା ଘରକେ ଯା, ଘରେ, ଘରେ ମାରବ। ନା, ଘରେ ମାରି ନେବ ଯ। ଆଉ ଘରେ ତୁମର ଫାଦର କେ ଗୁଟେ ଦେବ। ଆମର ୱାଇଫ ସାଙ୍ଗେ। ୱାଇଫ ବେଲେ ବୁଝଛୁ କି ନି? ହଁ। ଇଂଲିଶ। କାଣା, କାଣା, ୱାଇଫ ବେଲେ କାଣା? ୱାଇଫ ବେଲେ ଆମର ଗୁଟେ କାଣା ବୋଲସି? ବବଲୁ ଜାଣିଥିବାର। ସ୍ତ୍ରୀ। ସ୍ତ୍ରୀ। ସ୍ତ୍ରୀ, ଓ, ହଁ। କାଣା? ମାଲ କାଢ଼ି, ଇଟା ମାଡ଼ କାଢ଼େ ବେଲେ ଲଢ଼ବ। ବ୍ରଦର। ଆମର ସମାଜ। ହଉ, ଚାକନା ଦିଅ, ଚାକନା ଦିଅ। ହଉ, ହଉ। କଣ୍ଟିଆ ଚାବବା କାଁ ରେ ବୋଲ? କଣ୍ଟିଆ ଚାବବା, ଛିଡ଼େଇ ଦେଲେ କି ନି? ଯେ ହେତାର କାଣା କାଣା ଖାଏସନ୍ କାଁ କଣ୍ଟିଆର? କି? କଣ୍ଟିଆର କାଣା କାଣା? ଆମକୁ କେ ଚାବାବା ଆମର ଗାଁ ନୁ। ହଁ, ଚାଲ, ହଉ, ହଉ। तुलसी अदरक ले लो, कम समय में जान बचाओ। ଏଟା ଖାଇ ତ ଏଟା ସକାଲେ କାମ କରି ଗଲା ବେଲେ। ଫେର୍ ଗୁଟେ ଅଛି। ନାହେଲେ ତୁମର ଫାଦର କେ ଗୁଟେ ଦେବ। ତୁମର, ମୋର ଫାଦର ନାତି। ହେଁ? ମୋର ଫାଦର କେ ନାତି। କାକି? ମା, ଇଏ ଇଆଡ଼େ କେଡ଼େ କଣ୍ଟିଆ ଚେପେନ୍ ଲାଗିଛୁ। ହଉ, ହଉ, ଆରେ। ଡେଣ ନେ, ବବଲୁ ନେ। ଚାଖନା, ଚାଖନା ଟିକେ। ଚନା। ମୋର୍ ଲୋକ୍ ନା ନା ବୋଲଛୁ। ଯାଅ ବ୍ରଦର, ଘରକେ ଯାଅ। କଣ୍ଟିଆ ଚେପେଇ ନେଲା।